ଜୁହାର, ମୁଇଁ ଯଶସ୍ୱିନୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ସମ୍ବଲପୁରୀ କିଚେନ୍‌କେ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନବରାତ୍ରି ସ୍ପେଶାଲ ଗହମ ଖିରିର ରେସିପି ନେଇକରି ଆସିଛେଁ। ଇଟା ବନାବାର୍ ଲାଗି ବହୁତ ବେଶୀ ସହଜ ଆଉ ଖାଇବାର୍ ଲାଗି ବି ଟେଷ୍ଟି ଲାଗ୍ସି। ଆଉ ଗହମ ଖିରିଟା ବହୁତ ବେଶୀ ହେଲ୍ଦି ରେସିପିଟି ଏ। ଆପଣମାନେ ଯଦି ନବରାତ୍ରିରେ ବ୍ରତ କରୁଛନ୍ ବେଲେ ଆରାମସେ ଇଟାକେ ବନେଇକରି ଖାଇପାରବେ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ରେସିପି। ମୁଇଁ ଇନ 1 କପ୍ ଗହମ ନେଇଛେଁ। ଗହମକେ ମୁଇଁ 2 ଘଣ୍ଟା ହେଲାନ ବତରେଇ କରି ରଖିଦେଇଥିଲି। ଏଛେନ୍ ମୁଇଁ ତାହାକେ ଦୁଇ ତିନ୍ ଥର ସଫା ପାନିରେ ଧୁଇକରି ନେଇଛେଁ। 1 କପ୍ ନେଇଛେଁ ଗୁରସ୍, ଆଉ ଗୁରସ୍‌କେ ମୁଇଁ ଇଟା ଫୁଟେଇ କରି ନେଇଛେଁ, ତାହାକେ ଥଣ୍ଡା କରି କରି। ଗୁର୍ ନେଇଛେଁ 4 ଚାମଚ। ଗୁର୍‌କେ ଆପଣମାନେ ଆପଣଙ୍କର ଟେଷ୍ଟ ଅନୁସାରେ କମ୍ ବେଶୀ କରିପାରବେ। ଡ୍ରାଏ ଫ୍ରୁଟ୍ସରେ ନେଇଛେଁ କାଜୁ, 1 ଚାମଚ ଗାଏ ଘି ଆଉ ଗୁଟେ ତେଜପତର। ତ ଏ ଖିରିକେ ଆମେ ପ୍ରେସର କୁକର୍‌ରେ ବନାମା। ଦେଖୁନ୍, ମୁଇଁ ଇନ କୁକର୍‌କେ ଗରମ କରିଦେଇଛେଁ। ଏଥିରେ ଆମେ ପହେଲା ଘି ଦେମା, ତାପରେ ଏଥି କାଜୁ ଦେମା। କାଜୁକେ ଆମେ ଟିକେ ଲାଲ ହେବାର୍ ତକ୍ ଭାଜି ଦେମା। କାଜୁ ଭାଜି ହେଇଗଲାନ, ତାକେ ବାହାର କରିଦେମା। ଫିର୍ ସେଇଥି ଆମେ ତେଜପତର ଦେମା ଆଉ ଧୁଇ କରି ରଖିଥିଲା ଗହମକେ ଦେମା। ଏଛେନ୍ ଆମେ ଗହମକେ ମିଡ଼ିୟମ୍ ହିଟ୍‌ରେ 3-4 ମିନିଟ୍ ଭାଜି ଦେମା। ଦେଖୁନ୍, ଗହମ ଏଠାନ ଭାଜି ହେଇଗଲାନ। ତ ଏଛିନି ଆମେ ଏଥିରେ ପାଏନ୍ ଦେମା। ମୁଇଁ ଇନ 1 କପ୍ ଗହମ ନେଇଛେଁ, ତ 1 କପ୍ ଗହମରେ ମୁଇଁ 1.5 କପ୍ ପାଏନ୍ ଦଉଛେଁ। ଏଛେନ୍ ଆମେ ଇଟାକେ କଭର୍ କରିକିରି ଦୁଇଟା ସିଟି ଆସବାର୍ ତକ୍ ମିଡ଼ିୟମ୍ ହିଟ୍‌ରେ ଛାଡ଼ିଦେମା। ଦୁଇଟା ସିଟି ପରେ ଦେଖୁନ୍, ମୁଇଁ ତାହାକେ ଖୁଲି ଦେଇଛେଁ। ଆଉ ଗହମଟା ଦେଖୁନ୍, ଇନ ପୁରା ନି ପିଲି, ଏନ୍ତା ଟିକେ ଦରଦରା ହେଇଛେ। ଗହମକେ ଯଦି ଆପଣମାନେ ଆଉ ଛୋଟ୍ ଛୋଟ୍ ଖଣ୍ଡ କରବାର୍ ଲାଗି ଚାହୁଁଥିବେ, ବେଲେ ତାହାକେ ସିଝାବାର୍ ପହେଲାନୁ ବୁତରାଲା ଗହମକେ ଟିକେ ଗ୍ରାଇଣ୍ଡିଙ୍ଗ କରିଦେବେ। ତ ଦେଖୁନ୍, ମୁଇଁ ତେଜପତରକେ ଇନ ଅଲଗେଇ ଦେଲି। ଏଛେନ୍ ଆମେ ଏଥିରେ ଗୁରସ୍ ଦେମା। ଇଟାକେ ଭଲ୍ କରି ମିଶେଇ ଦେଇକରି ଆମେ ଏଛେନ୍ ମିଡ଼ିୟମ୍ ହିଟ୍‌ରେ 3-4 ମିନିଟ୍ ତକ୍ ଫୁଟବାର୍ ଲାଗି ଛାଡ଼ିଦେମା। ଦେଖୁନ୍, ଇନ ଗୁରସ୍ ଭଲ୍ କରି ଫୁଟିଗଲାନ, ତ ଏଛେନ୍ ଆମେ ଏଥିରେ ଗୁର୍ ଦେମା। ଆଉ ଏଥିରେ ଆପଣମାନେ ଚିନି ନି ଦେବେ, ଗୁର୍ ଦେବେ ବେଲେ ଏଇଟା ଖାଇବାର୍ ଲାଗି ବହୁତ ବେଶୀ ଟେଷ୍ଟ ଲାଗ୍ବା। ଦେଖୁନ୍, ଇନ ଗୁର୍ ଭଲ୍ କରି ମିଶି ଯାଇଛେ, ଆଉ ଗୁର୍ ଦେଲା ପରେ ତାର୍ କଲର୍ କେତେ ସୁନ୍ଦର ହେଇଛେ। ଦେଖୁନ୍, ଏଟାକେ ଟିକେ ଏନ୍ତା ପାନିଆ ରଖବେ, କାଏଁ ଯେ କି ଏଟା ହାଲକା ଥଣ୍ଡା ହେଲା ପରେ ଟିକେ ବହଲ ହେଇଯିବା। ଏଛେନ୍ ଆମେ ଏଥି ଭାଜି କରି ରଖିଥିଲା କାଜୁକେ ଦେଇଦେମା, ଆଉ ଇଟାକେ ଭଲ୍ କରି ମିଶେଇଦେମା। ତ ଗହମ ଖିରି ଆମର୍ ଖାଇବାର୍ ଲାଗି ଇନ ରେଡ଼ି ହେଇଯାଇଛେ। ଏଛେନ୍ ଆମେ ଇଟାକେ ଗୁଟେ ସର୍ଭିଂ ବାଉଲରେ ସର୍ଭ କର୍ମା। ଦେଖୁନ୍, ମୁଇଁ ତାହାକେ ଏନ୍ତା ସର୍ଭ କରିଛେଁ। ଆଶା କରୁଛେଁ ଆଜିର ଏଇ ରେସିପିଟା ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ ଆଉ ସେୟାର କରବାର୍ ଲାଗି ନି ଭୁଲବେ। ଚ୍ୟାନେଲରେ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍, ଆଉ ସବସ୍କ୍ରାଇବ୍ କଲା ପରେ ପାଖେ ଥିବା ବେଲ୍ ବଟନ୍‌ରେ ପ୍ରେସ୍ କରବେ, ଯେନ୍ ଦ୍ୱାରା ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ଅପଡେଟ୍ ଆପଣମାନେ ପହିଲା ପାଇପାରବେ।